ଜୟ ଜଙ୍ଗା, ଜୟ ମା ସମଲେଇ। ମା ସମଲେଇର କୃପା, ବୁଢ଼ା ଦେର ଆଶୀର୍ବାଦ ଆପଣମାନଙ୍କର ଉପରେ ଗୁରୁଦୁଟେ ଥାଉ, ଆପଣମାନେ ସବେ ଭଲ୍ ଥି ଥାଉନ୍। ତ ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ମାଇଲି ପିଙ୍କି ବ୍ଲଗ୍ ଥି। ତ ମଟର୍ ତ ଶସ୍ତା ଅଛେ କି ନି, ତ ମୁଇଁ ଇଟା ଦେଖୁଥିବେ ମଟର୍ ଛିଲି ଦେଇଛେଁ, କଞ୍ଚା ମର୍ଚି ଗୁଟେ ଦେଇଛେଁ, ଅଦା ଟିକେ ଦେଇଛେଁ, ଆଉ ଲେସୁନ୍ର ଚାରିଟା କଲି ଦେଇଛେଁ, ଆଉ ଜିରା ଟିକେ ଦେଇକରି କିନି ପାଏନ୍ ଟିକେ, ମାନେ ଚାମଚେ 2 ଚାମଚ ପାଏନ୍ ଦେଇକରି ମତେ ଇଟା ଗ୍ରାଇଣ୍ଡ କରିଦେବାର୍ ଅଛେ। ତ ଆଜ୍ ବନାମା ଆମେ ମଟର୍ ପୁରୀ। ତ ଇଟା ମୁଇଁ ଗ୍ରାଇଣ୍ଡ କରିଦେଲି ଯେ ଟିକେ ଆଉ ଟିକେ ପାଲିସ୍ ହେବାର୍ କଥା, ମୁଇଁ ହେଇଯିବା ବେଲି ଆଉ ସେଟାକେ ଆଉ ଟିକେ ପାଲିସ୍ ନି କରି। ଇଆଡ଼େ ଦେଖୁଥିବେ, ମୁଇଁ ଅଟା ଲଗେଇଥିଲି ନ, ହଲ୍ଦି ଦେଇଦେଲି, ଲାଲ୍ ମର୍ଚି ପାଉଡ଼ର ଦେଇଦେଲି, ଗରମ ମସଲା ଦେଇଦେଲି, ନୁନ୍ ଦେଇଦେଲି ଆଉ ଜୁଆନି ଟିକେ ଦେଇଦେଲି। ତ ସବୁକେ ମିଶେଇ ସାରିଲା ବାଦ୍ ଯେନ୍ ପିସିଥିଲି କିନି ମଟର୍କେ, ସେଟାକେ ପାଏନ୍ ଟିକେ ଟିକେ ଦେଇକରି ମତେ ଗୁଟେ ଡୋ ରେଡ଼ି କରବାର୍ ଅଛେ ଅଟାର। ତ ଟିକେ ଟିକେ ପାଏନ୍ ଦେବେ, ଏକାସରେ ପାଏନ୍ ନି ଦେବେ, ପାଏନ୍ ଧୀରେ ଧୀରେ ଦେଇକରି ଅଟା ଦଲବାର୍ ଅଛେ। ତ ଦେଖୁଥିବେ, ଅଟା ପୁରା ମୋର୍ ରେଡ଼ି ହେଇଗଲାନ, ଏଟାକେ ମୁଇଁ ଖାପିଦେବି। ଆଉ 10 ମିନିଟ୍ ବାଦ୍ ହେନୁ ଫେର୍ ବନାମା ଆମେ ମଟର୍ ପୁରୀ। ତ ଇଟା ଖାପି ସାରିଲା ବାଦ୍ ଛୁଆମାନେ ଆସିଥିଲେ କିନି, ଇଟା କାର୍ଡ଼ ଦେଇକେ, ସରସ୍ୱତୀ ପୂଜାର କାର୍ଡ଼ ଦେଇକେ ଆଇସଛନ୍ ହାଇସ୍କୁଲନୁ। ତ ଇଟା ଜିନା ଏ, ସେ କହେଲେ, ତାକେ ପଚାରଲି, ତୋର୍ ଭିଡ଼ିଓ ବନାବି କାଏଁ କହିଲି ବେଲେ, ସେମାନେ ଭିଡ଼ିଓ ବନାବି କାଏଁ କହିଲି ବେଲେ, ହଁ ବଏଲା ବେଲେ ତାର୍ ଭିଡ଼ିଓ ଟିକେ ବନେଇଦେଲି। ସେ ଦେଖ୍ସି ଲେଖେ ଲାଗୁଛେ ମୋର୍ ଭିଡ଼ିଓ। ତାର୍ ବାଦ୍ ସେ ତାକେ ବାଏ ବାଏ କରିକିରି ସେ ପଲାଲା। ହେନୁ ଇଟା ଦେଖୁଥିବେ, ଦହି ପରଛା ଟିକେ ରେଡ଼ି କର୍ମା। ତ ଦହି ଥି ଇଟା ଲାଲ୍ ମର୍ଚି ପାଉଡ଼ର ଦେଇଦେଲି, ଗରମ ମସଲା ଦେଇଦେଲି, ଜିରା ପାଉଡ଼ର ଦେଇଦେଲି, ହେନୁ ନୁନ୍ ଟିକେ ଦେଇଦେଲି। ଆଉ କିନି ତାର୍ ବାଦ୍ ଇଆଡ଼େ ମୁଇଁ ପଘାରି ଦେବି। ମତେ ପଘାରିଲା ବାଲା ଦହି ବଢ଼ିଆ ଟେଷ୍ଟି, ବେଶୀ ଟେଷ୍ଟି ଲାଗ୍ସି। ଆଉ ଆଜ୍ଞାକେ ଚିନି ବାଲା ଦହି, ସେ ଚିନି ଥି ଖାଇବି କହିଲେ, ଚିନି ବାଲା ଦହି ଥି ଖାଇବି ବୋଇଲେ ବେଲେ ମୁଇଁ ଇଟା ପରଝି ଦଉଛେଁ ତେଲ୍, ଯେନ୍ତା ଆମେ ନର୍ମାଲ୍ ଦାଏଲ୍ ପରଝୁସୁଁ। ତ ଦାଏଲ୍ ଇଟା ତେଲ୍ ଦେଇକିରି, ସୁର୍ଷୋ ଦେଇକିରି ନି, ପିଆଜ୍ ଟିକେ ଦେଇକିରି, ମର୍ଚି ଦେଇକିରି, ଭୁର୍ସୁଙ୍ଗା ପତର୍ ଦେଇକିରି ଇଟା ମୋର୍ ଦହି, ପଘାରଲା ଦହି ରେଡ଼ି ହେଇଗଲା। ପୁରୀ ସାଙ୍ଗେ ତାର୍ କମ୍ବିନେସନ୍ ମସ୍ତ ଲାଗ୍ବା, ପରଫେକ୍ଟ ପୁରା ଲେଖେ ଲାଗୁଛେ। ଫାର୍ଷ୍ଟ ଟାଇମ୍ ତ ମଟର୍ କୁବିଟା ବନଉଛେଁ କିନି, କୁବି କୁବି ହେଇଯାଉଛେ, ମଟର୍ ପୁରୀଟା ବନଉଛେଁ। ତ ଟ୍ରାଏଲ୍ କରି ଦେଖୁଁ କେନ୍ତା ଲାଗୁଛେ ଯେ। ତ ଇ କାମ୍ଟା କିନି ଅଧା ଘଣ୍ଟାର୍ କାମ୍ କିନି ମଝିଥି ଗୁଟେ ଗୁଟେ କାମ୍ ପଲେଇ ଯାଉଥିବା ଯେ ମତେ ସେ କାମ୍କେ 2 ଘଣ୍ଟା ଲାଗ୍ସି। ଆଉ ବେଶୀ ବେଶୀ ଲମ୍ବା ଲମ୍ବା କଥା ମାନେ ଭଏସ୍ ଓଭର୍ ଦେବ କିନି ବେଲେ ଯେନ୍ତା କରି ହେଲେ ବି ମିଷ୍ଟେକ୍ଟେ ହେଇଯିବା। ତ ସେଟାକେ ଆପଣମାନେ ଟିକେ ଇଗ୍ନୋର୍ କରୁଥିବେ। ତ ଦେଖୁଥିବେ, ଇଟା ମଟର୍ ପୁରୀ ପୁରା ରେଡ଼ି ହେଇଗଲାନ। ସୋସିଆଲ୍ ମିଡ଼ିଆ ଗୁଟେ ଏନ୍ତା ଜିନିଷ୍ ଏ କିନି, ବହୁତ୍ ଜିନିଷ୍ ଶିଖବାର୍କେ ବି ମିଲୁଛେ। ତ ଆମେ ପୁରୀ ବେଲେ ତ ଖାଲି ଅଟାର ହି ପୁରୀ ବନେଇକରି ଖାଇଥିଲୁ ନା, ତ ଏଛେନ୍ ସବୁ ଜିନିଷ୍ଟେ ଶିଖିକେ ଜାନିକେ ମିଲୁଛେ। ଏଟା ବନେଇ ଦେଖଲି ଗୁଟେ ଦୁଇଟା। ହେନୁ ଫେର୍ ଇଆଡ଼େ ଅଧାତିଆ କାମ୍ ଯେନ୍ତା କହିଲି, ଫେର୍ ଇଆଡ଼େ ଆଜ୍ଞା ଡାକଲେ ଯେ ଆସ ପପିଆ ତୁଲ୍ମା, ପପିଆ ମୂଷାମାନେ ଖାଇ ଦଉଛନ୍, ଖାଇ ନି ପାରବାର୍ ବୋଇଲେ ବେଲେ କାନ୍ଦ୍ରିକେ ଡାକି ଆନଲେ ବେଲେ ଏଟା ଦେଖୁଥିବେ, ଢେର୍ ସାରା ପପିତା ଫଲିଥିଲା, ଏଟା ଖାଇ ଦେଇଛେ ଏଇଟା ଗୁଟେ ତଲର୍ଟା। ତ ଆମେ କେନ୍ତା କରସୁଁ ନା, ସେଟାକେ ଲୁଗାରେ ଛିଣ୍ଡସୁଁ, ତଲେ ପଥର୍ ମାନେ ଅଛେ, କଟି ଯାଏସି ବେଲେ କ୍ଷତ୍ ହେଇଯାଏସି। ତ ଇତ୍କି ସାରା ପପିତା ତୁଲ୍ଲୁ, ହେଟା ବି ଗୁଟେ କଟିଗଲା ଦେଖୁଥିବେ। ଏଟା ସମସ୍ତେ ଖାଇବାର୍ କଥା, ହେଲ୍ଥ ଲାଗି ସମସ୍ତଙ୍କର୍ ଭଲ୍ ଏ ପାଚଲା ପପିତା। ସିଆଡ଼େ ପପିତା ତୁଲି ସାରଲି, ଆଉ ଇଆଡ଼େ ପାର୍ସଲ୍ ବାଲା ଫୋନ୍ କଲା ଯେ ପାର୍ସଲ୍, ଆପଣଙ୍କର୍ ପାର୍ସଲ୍ ଆସିଛେ ବୋଲେ ମୁଇଁ ଇଟା ପଲେଇକେ ଫେର୍ ପାର୍ସଲ୍ ନେଇକେ ପଲେଇ ଗଲି। ଇଟା ଅର୍ଡ଼ର୍ କରିଥିଲି ଆଜ୍ଞା ଲାଗି ଜୁତା ଗୁଟେ, ସେ ଜୁତାଟା ଆଣବି ଆଣବି କହୁଥିଲେ କିନି, ତ ତାକର୍ ଲାଗି ଇଟା ଜୁତାଟେ ଅର୍ଡ଼ର୍ କରିଦେଲି। ସେ ଟିକେ ଅନଲାଇନ୍ ସପିଂ ଟିକେ ନି କହେସନ୍ ବେଲେ ମୁଇଁ କହିଲି ଆନିକିରି ଘେ ଟ୍ରାଏଲ୍ କରି ଦେଖ ତ ଭଲ୍ ପଡ଼ିଯିବା କହିଲି। ବେଲେ ବାଟାର ତ ଲେଖିଛେ, ବାକି କେତେ ଦିନ୍ ଲାଷ୍ଟିଂ କରୁଛେ ସେଟା ପିନ୍ଧଲେ ଆଉ ୟୁଜ୍ କଲେ ଯାଇକିରି ଜଣା ପଡ଼ବା। ନମ୍ବର୍ ତାକର୍ 8 ଏ, 8 ନମ୍ବର୍ ହିଁ ଆସିଥିଲା, ଫିର୍ ବି ତାକୁ ଟିକେ ଲୁଜ୍ ଲେଖେ ଲାଗଲା ବେଲେ ମୁଇଁ କହିଲି ସକ୍ସ ସାଙ୍ଗେ ପିନ୍ଧିଦେବ କିନି ବେଲେ ମ୍ୟାନେଜ୍ ହେଇଯିବା କହିଲି। ତାର୍ ବାଦ୍ ସକ୍ସ ଆଉ ଜୁତା ପିନ୍ଧି ସାରଲା ବାଦ୍ ପରଫେକ୍ଟ ଫିଟିଂ ହେଇଗଲା। ହେନୁ ଇଟା ମୁଇଁ ଫେର୍ ଆଉ ଯେନ୍ ଅଧାତିଆ ପୁରୀ ଥିଲା କିନି, ଇଟାକେ ମୁଇଁ ଫେର୍ ବନେଇ ବସ୍ଲି। ଦେଖୁଥିବେ, ସେ ମୋର୍ ବନାଲା ଭିତରେ କେତେଟା କାମ୍ ପଲେଇ ଆଇଲାନ ଯେ କିନି ମୁଇଁ ଆଉ ସେ ପୁରୀକେ ବନେଇ ନୁହେଁ ପାରେ। ତ ଇଟା ପୁରୀକେ ବନେଇକରି ଖାଇ ଦେଖୁଁ, ଭଲ୍ ଲାଗଲେ ତ ବନାମା, ନାହେଲେ ନି ବନଉଁ। ଇଟା ନିଜେ ମୁଇଁ ବନେଇ ଦେଇକି ସେମାନେ ବଢ଼ିଆଁ ଲାଗଲା ବୋଲି ଆପଣମାନଙ୍କୁ କହିଦେବି। ଯେନ୍ଟା ମତେ ଭଲ୍ ଲାଗଲେ ତ ଭଲ୍, ଆଉ ଯେନ୍ଟା ଭଲ୍ ନି ଲାଗଲା କିନି ମୁଇଁ ନେକ୍ସଟ ଥର ସେଟା ବନେଇନି। ତ ହେଇଗଲା ପୁରୀ ଆଉ ଦହି ରେଡ଼ି। ତ ଖାଇ ଦେଖୁଁ, ଖାଇ ସାରଲା ବାଦ୍ କିନି ତାର୍ ଟେଷ୍ଟ ପୁରା ଏକ ନମ୍ବର୍ ଲାଗଲା। କାଏଁଜେ ବେଲେ ମୁଇଁ ଖାଇ ସାରଲି ଆଉ ମୋର୍ ଭିଡ଼ିଓ ଏଡ଼ିଟ୍ କଲି ନା, କିନ୍ତୁ ଦେଇ ନି ପାରୁଥାଇ। ତ ଚାଲୁନ୍ ଫେର୍ ଆଜିର୍ ଭିଡ଼ିଓ ଏତ୍କି। ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ଥି ବତାବେ, ପସନ୍ଦ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ। ରହିଲି, ବାଏ ବାଏ।